ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। 6:30 ହେଲାନ। ଆମର ଆରୁଷ ପିଉଛେ ଚାହା ଆଉ ବ୍ରେଡ୍ ଖାଉଛେ। ଖାଇ ସାରିଲେ ଟ୍ୟୁସନ୍ ଯିବା। ଟ୍ୟୁସନ୍ କେ ନେଇଦେମି ଆଉ ଫେର୍ ବେଲହୁର୍ କାମ ରନ୍ଧା ବଢ଼ା ଷ୍ଟାର୍ଟ କରମି। ମୋର୍ ବେଟାକେ ଟ୍ୟୁସନ୍ ନେଇ ଦଉଛେଁ, ଆଉ ଟ୍ୟୁସନ୍ ଗଲା ବେଲେ କେତେ ଦେଖୁଥିସି, କେନେ କୁକୁର୍ ଶୁଇଥିବା, କେନେ ପାରା ଉଡୁଛେ, କେନ୍ ଆଡ଼େ କେନ୍ ପକ୍ଷୀଟେ ଉଡ଼ି ଯାଉଛେ, ଦେଖତେଲ୍ ଦେଖତେଲ୍ ଯାଉଥିବା, ବାଟ୍‌କେ ନି ଦେଖେ। ଛାଡ଼ି କରି ଆସଲି ଟ୍ୟୁସନ୍ ନୁ। ଆଉ ଏଟା ମୁଇଁ ଦାଇଲ୍ ବସାମି, ତ ଦାଇଲ୍ ବସାବାର୍ ଲାଗି ପାଏନ୍ ଦେଇ ଦେଇଛେଁ, ଆଉ ନୁନ୍ ହଲ୍ଦି ଦେଇଦେମି, ଆଉ ରାନ୍ଧମି ଇଟା ମୁସ୍ରି ଦାଇଲ୍। ଆଉ ମୁସ୍ରି ଦାଇଲ୍ ରାନ୍ଧୁଛେଁ ମୁଇଁ କୁକର୍‌ରେ। ସବୁ ପ୍ରାୟ ଜିନିଷ୍ ମୁଇଁ କୁକର୍‌ରେ ରାନ୍ଧି ପକାସି, ଜଲ୍ଦି ହେଇଯାଏସି। ଆଉ ମୁସ୍ରି ଦାଇଲ୍‌ଟା ଲଗେଇ କରି ଗୁଟେ ସିଟି ଦେବେ ଆଉ ଉତରେଇ ଦେବେ ଦାଇଲ୍‌କେ, ନାହେଲେ ପୁରା ଗିଲା ହେଇଯିବା। ଆଉ ଦାଇଲ୍ ବସେଇ ଦେଇଥିଲି, ଆଉ ଚୁଲ୍ହି ପାଏନ୍ ବି ବସେଇ ଦେଇଥିଲି ଭାତ୍ ରାନ୍ଧବାର୍ ଲାଗି, ବେଲେ ଗରମ୍ ହେଇଯାଇଥିଲାନ। ତ ଇଟା ଚାଉଲ୍ ମାନେ ନ ଲଗାସି ମୁଇଁ, ଧୁଇ ଧୁଇ କରି ଲଗେଇ ଦଉଛେଁ ଚାଉଲ୍। କାଠେ ବସେଇ ଦେବ ଆଉ ଗ୍ୟାସ୍ ଥି ବି, ଗୁଟେ ଆଡ଼େ ଦାଇଲ୍, ଗୁଟେ ଆଡ଼େ ଭଜା, ତ ଜଲ୍ଦି ହେଇଯାଏସି। ବାକି ହର୍ବର୍ ତର୍ବର୍, ସିଆଡ଼େ ଜୁଏ ଜଲୁଛେ କି ନି ଦେଖ, ଦାଇଲ୍ ହେଲା କି ନି ଦେଖ, ସେ ଭଜାକେ ଘାଟ, ହେନ୍ତା ହେସି। ଏଟା ମୁଇଁ ଭେଣି କାଟୁଛେଁ। ଭେଣି କାଟବାର୍ ଲାଗି ମତେ ଏଟା ଆନି ଦେଇଛନ୍ କଟିଂ ବୋର୍ଡ ଯେ, ମତେ ସହଜ୍ ନି ହେବାର୍ କାଟବାର୍ ଲାଗି, ଅଭ୍ୟାସ୍ ନି ନ କାଟବାର୍ ବେଲେ ଧୀରା ଧୀରା କାଟୁଛେଁ। ଯେତେବେଲେ ଯେନ୍ଥି କାଟୁଥିବେ ସେଥି ସହଜ୍ ଲାଗ୍ସି, ଆଉ ଗୁଟେ ନୂଆଥି କାଟଲେ ଟିକେ ଅଲଗା ଲାଗ୍ସି। ଆଉ ଏଟା ପିଆଜ୍ କାଟୁଛେଁ, ଦାଇଲ୍ ବି ପରଜିମି ଆଉ ଭେଣ୍ଡିଥି ବି ମିଶାମି ପିଆଜ୍। ଦାଇଲ୍ ବି ହେଇଗଲାନ। ଆଉ ଇଦି ଦାଇଲ୍ ସିଝଲା ବେଲକେ ଭାତ୍ ବି ହେଇଯାଇଥିଲାନ। ଜଲ୍ଦି ହେଇଯାଏସି ଗୁଟେ ଗୁଟେ ଚାଉଲ୍ ସେ ବଂଶୀ ବାଲା, ଗୁଟେ ଗୁଟେ ବଂଶୀ ବାଲାର ଲେଟ୍ ହେସି, ଏଟା ଜଲ୍ଦି ହେଇଯାଉଛେ ଚାଉଲ୍‌ଟା। ଭାତ୍ ହେଇଗଲା, ଆନିକରି ଢାଲି ଦଉଛେଁ। ଆଉ ଏଟା ଦାଇଲ୍ ପରଜିମି। ତ ତେଲ୍ ଦେଇକରି ଶୁଖା ମିର୍ଚା ଗୁଟେ ଆଉ ସୁର୍ଷୋ ଦେଇଛେଁ, ଲେସୁନ୍। ପିଆଜ୍। ପିଆଜ୍ ହେଇଗଲାନ, ଦେମି ଜିରା ଟିକେ। ଜିରାଟା ପଛେ ଦେଇଛେଁ, ପୁଡ଼ି ଯାଏସି ଆଗରୁ ଦେଇଦେଲେ, ହେଥିଲାଗି ପଛେ ଦିଆହେଇଛେ ଜିରା। ଟମାଟର ଟିକେ। ଢାବି ଦେମି, ଟମାଟରଟା ସିଝିବା। ହେଇଗଲା ମୁସୁରୀ ଦାଲ୍। ବଢ଼ିଆ ସିଝି ବି ଯାଇଛେ ପୁରା। ଏଟା ଭେଣ୍ଡି ଭାଜବାର୍ ଲାଗି କଢ଼େଇ ବସେଇଛେଁ। ତ ଜହ ଟିକେ ସୁରଷୋ ଦେଇଛେଁ, ଶୁଖା ମିର୍ଚା, ପିଆଜ୍। ପିଆଜ୍ ପୁରା କଞ୍ଚା କଞ୍ଚା ଅଛେ, ଆଉ ଭେଣ୍ଡି ଦେଇ ଦଉଛେଁ। ଭେଣ୍ଡି ହେବାର୍ କେ ପିଆଜ୍ ବି ହେଇଯିବା। ଜହ ଭାଜି ଦେଇକରି ଭେଣ୍ଡିଟା ଦେଲେ ପିଆଜଟା ପୁଡ଼ି ଯାଏସି। ଆଉ ଏନ୍ତା ଭାଜଲେ ପିଆଜଟା ବି ଠିକ୍ ହେସି, ଆଉ ଭେଡ଼ି ହେବାର୍କେ ପିଆଜ ବି ଠିକ୍ ହେଇଯିବା। ଭେଡ଼ିକେ ପୁରା କମ୍ ଆଞ୍ଚକେ ତାକେ ଭାଜମି। ଆଉ ଢାବେନି, ଢାବି ଦେଲେ ପୁରା ପାଏନ୍ ତାର୍ ବାହାରି ଯିବା, ତାର୍ ଘେଙ୍ଗର୍ ବାହାରି ଯିବା, ଭଲ୍ ନି ହୁଏ। ଅଧା ସିଝି ଆଇଲାନ, ଦେଇ ଦଉଛେଁ ହଲ୍ଦି। ଆଉ ଏଛିନି ଦେମି ନୁନ୍। ଅଧା ପାଏନ୍ ମରିଯିବା ଆଉ ନୁନ୍ ଦେଲେ ଠିକ୍ ହେସି। ଗୁଟେ ଆଡ଼େ ଭେଣ୍ଡି ହଉଛେ, ଆଉ ଗୁଟେ ଆଡ଼େ ଟମାଟର ଟିକେ ଭାଜୁଛେ, ବରି ଆଉ ଟମାଟର। ଭେଣ୍ଡି ଟମାଟର ବସିଛେ, ଆଉ ମୁଇଁ ଇଟା ରନ୍ଧା ଘରକେ ଟିକେ ବନ୍ଧା ଚତରା କରିଦଉଛେ। ହେଇଗଲାନ ଭେଣ୍ଡି ଆଉ ବରି ଟମାଟର ବି ହେଇଗଲାନ। ପଲେଇ ଆସଲେ ଡ୍ୟୁଟିନୁ 8:30 ବଜେ। କାମ୍ ନୁ ଆସଲେ ବି ତୁମକୁ ଖାନା ଧରିକିରି ଆସବେ ବୋ, ତମର ଲାଗି। ଡ୍ୟୁଟିନୁ ଆସଲେ, ଗୋଡ଼ ହାତ ଧୁଇ ହେଲେ, ଆଉ ତାପରେ ଇଟା ମୁଇଁ ଭାତ ବାଢୁଛେଁ। ଖାଇ ବସବାର୍କେ 9 ହେଇଯାଏସି, ଆଉ ଯଦି ଟିକେ ବସବେ ଆସିକରି ବେଲେ 9:30 ହେଇଯାଏସି। ଯେତେବେଲେ ଯେନ୍ତା ଟାଇମ୍, ଆମର୍ ଟାଇମ୍ ନି ଥାଏ ଖାଇବାର୍ ଲାଗି, ଯେତେବେଲେ ହେଲେ ଖାଇଦେସୁଁ। ସଭେ ସାଙ୍ଗେ ଖାଇଲେ ଟିକେ ଭଲ୍ ଲାଗ୍ସି ବସିକରି। ଆଉ ମୋର୍ ଛୁଆମାନେ ତ ଟାକିଥିସନ୍, ଜବରଦସ୍ତି କରମି ମୁଇଁ, ଖାଅ ଖାଅ ବୋଲି ବେଲେ ଖାଏସନ୍, ନାଇହେଲେ ବାପା ଆସ୍ଲେ ଖାଏମୁ, ବାପା ଆସ୍ଲେ ଖାଏମୁ କହେସନ୍ ଦୁହିଟା। ଖାନା ପିନା ସରଲା, ଖୁରିଗିନା ମଜା ଧୁଆ, ଆଉ ବାହାର ଆଡ଼ୁ ବହୁତ ଥଣ୍ଡା ହାୱା ଆସୁଛେ, ଲାଇଟିଂ ବି ଆସୁଛେ, ଆଜ୍ ବି ବର୍ଷା ହେବା ଲେଖେ ଲାଗୁଛେ। ଆଉ ତ ଆଜିର୍ ଭିଡ଼ିଓ ଇନେ ଏଣ୍ଡ କରୁଛେ, ଫେର୍ ଦେଖା ହେବା ନେକ୍ସଟ ଭିଡ଼ିଓରେ।